ବା ଗୋ, ପାଏନ୍ ନେଇକରି ଯାଉଛେଁ, ତୁଇ ଘର୍ ଜୁଗିଥା। ନନୀ, ଜଲଦି କିନା ପଲେଇ ଆଇବୁ, ଉଛୁର ନାଇଁ କରବୁ। ହଇ ଗୋ ବା, ପାଏନ୍ ତ ନେଇ ଯାଉଛେଁ, ଜଲଦି ପଲେଇ ଆଇବି ଯେ। ପଖାଲ ବସେଇଛେଁ, ଦେଖୁଥିବୁ। ପଖାଲ ପାଏନ୍ ଏକା ମୁଇଁ ଫେର୍ ଦେଖମି। ଠିକ୍ ସମିଆ କେନା ତୁଇ କାମ ଗୁଟେ ଲଦି କରି ଯାଏସୁ। ଆରେ ମୁଇଁ ଛେଲି ଲାଗି ଡାଲ୍ କାଟବାର୍ ଲାଗି ଯିବାର୍ ଲାଗି ଭାବୁଥିଲି ଏବେ। ହଇ ଗୋ, ଜଲଦି ପଲେଇ ଆଇବି। ପାନି ବୁନ୍ଦେ ନାଇଁ ଘରେ, କାଣା ପିଇବୁ? ଯେତେବେଲେ ଏକା ଯାଏସୁ, ଉଛୁର କରିଦେସୁ, ଝଟ୍ ଝଟ୍ ଆଇବୁ। ଛେଲି ମାନକର୍ ଲାଗି ଡାଲ୍ କାଟଲା ପରେ ମୁଇଁ ଯିବି। ଗାଈ ଦାମୁରି ଲାଗି ଫେର୍ ପାନି ପିଆବାର୍ ଅଛି। ହଇ ଗୋ, ଜଲଦି ଆଇବି। ଜଲଦି ଗଲେ ତ ଜଲଦି ଆଇବି। ଫେର୍ ଉଛୁର କରିଦେସୁ ବୋଲଛୁ ଯେ। ଯା, କଥା ହେଲ ମାସି ଖାଲି ସବୁ କଥା। ହଁ, ହେଲା ନ। ଯେତେବେଲେ ଯିବା ଉଛୁର କରବା। ହେଁ? ଝଟ୍ ଝଟ୍ କେନ୍ସି କାମ ପଟେ ନାଇଁ। ଭମର, ମୁଇଁ ବନକେ ପାଏନ୍ ନେଇ ଯାଉଛେଁ ଏକା, ଆଇବୁ। ତୁଇ ବେଶୀ ଉଛୁର ନାଇଁ କରବୁ ନା? ବେଶୀ ଉଛୁର ହେଲେ ମୋର୍ ବା ଗାଲି ଦେବା। ଠିକ୍ ଅଛେ ମଲ୍ଲୀ, ମୁଇଁ ତୋର୍ ପଛେ ପଛେ ଯାଉଛେଁ ନା। ଭମର ରେ, ଭମର ରେ। ମା ଗୋ, ଏ ମା, ପଖାଲ ବାଢ଼ି କରି ରଖି ଦେଇଥା, ମୁଇଁ ବନ୍ ଆଡ଼ୁ ଆଉଛେଁ ଟିକେ, ଆସଲେ ଖାଏମି। ତୁଇ ଖାଇ ଦେଇଥା ମା। ଆଉଛେଁ ମା, ମୁଇଁ ଝଟ୍ କିନା ପଲେଇ ଆଉଛେଁ। ଭମର ରେ, ଭମର ରେ। ଭମର ସବୁଦିନ ବେଲ୍ କଲା। ଆଏଜ୍ ବି ମୋର୍ ବାନୁ ଗାଲି ଖାଏବି। ତାର୍ ମୋର୍ ବିହାଘର କଥା ପକାବି ବଏଲେ, ଇ ସବୁବେଲେ ଏନ୍ତା ବେଲ୍ କରସି। ଆଏଜ୍ ଦିନଟା ଖାଲି ଟାକବି, ଆର୍ କାଏଲ୍ ଠାନୁ ନାଇଁ ଆସେନ। ଭମର ରେ, ଭମର ରେ, ଭମର ରେ, ଭମର ରେ। ମଲ୍ଲୀ, ଏ ମଲ୍ଲୀ, କାଏଁ ବଡ଼ କାମଟେ ପଡ଼ଲା ଯେ ମତେ ବନକେ ଡାକଲୁ? ମଲ୍ଲୀ, ଏ ମଲ୍ଲୀ, ତୁଇ କେତେ ରିସା ହେସୁ ଗା? ବାକି ଗୁଟେ କଥା ରେ, ତୁଇ ଯେତେ ରିସା ହେଲେ ନି, ତୁଇ ବହୁତ ସୁନ୍ଦର ଦିଶସୁ। ତୁଇ ଯେତେ ରିସା ହେଲେ ବି ମଲ୍ଲୀ, ତୁଇ ଭମର ରାଉ। ଆର୍ ମୁଇଁ ଯେତେ ବି ସମିଆ କଲେ କି ନି, ମୁଇଁ ଇ ମଲ୍ଲୀ ରେ। ଖାଇବେ ନା ତୋର ଫୁସଲା ଫୁସଲି। ଯେନ୍ ଦିନ ବିହାର କଥା କହେବି ବୋଲି ଭାବିଥିସି, ସେଦିନ ତୁଇ ବେଶୀ ଉଚୁର୍ କରସୁ। ହେ ପାଗଲି, ହେ ବିହାର କାଜେ ତ ମୁଇଁ ଆର ସାହିକେ ମେଲଛା ନୁରି ଯାଇଥିଲି। ତୋତେ କାଣା ନାଇଁ ଲାଗବାର୍ ମୁଇଁ ବିହାର ଚିନ୍ତା ନାଇଁ କରବାର୍ ବୋଲି? ହଇ ହଇ, ହେତେ ଅସତ୍ କଥା କହନା। ଅସତ୍ ନାଇଁ କହେବାର୍ ରେ ମଲ୍ଲୀ, ତୋର୍ ଦେହ ଚିଁ କରି କହୁଛେଁ। ଭାగ్, ନାଇଁ ଛିଁ ମୋର୍ ଦେହକେ। ଛେଲ୍ ମେଢ଼ି ଛିଁ କରି ଆଇଛେ, ମତେ ଫେର୍ ଛିଉଁଛେ। ଗନ୍ଧୁଛେ। ମତେ ଗନ୍ଧୁଛେ ବୋଲି କହୁଛୁ? ଶୁନ୍, ଯେନ୍ ଦିନ ତୋତେ ବିହା ହେଇକରି ନେମି ନା, ହେ ଦିନ କେନ୍ତା ମହକୁଥିମି ଯେ ଦେଖୁଥିବୁ। ହେଥିର୍ କାଜେ ତ ତୋତେ ଡାକିଛେଁ। ଆର୍ କେତେ ଦିନ ଏନ୍ତା ବୁଲି ବୁଲି ଖାଉଥିବୁ? ତୋର୍ ମୋର୍ ଆଗତ୍ ନିଗତ୍ କଥା ଚିନ୍ତା ନାଇଁ କରବାର୍ କେଁ ତୁଇ? ତୁଇ କେନ୍ତା ଜାନଲୁ ମୁଇଁ ଆଗତ୍ ନିଗତ୍ କଥା ଆମର୍ ଚିନ୍ତା ନାଇଁ କରବାର୍ ବୋଲି କହ ତ? ତୋର୍ ଲାଗି ଆଉ ପାଞ୍ଚଟା ମେଲଛା ମୁଇଁ ଆର ସାହିନୁ ଆନମି, ବୁଝଲୁ? ତୁଇ ଖାଲି ହେ ମେଲଛାନ ଅଟକି ଥାନ, ବୁଝଲୁ? ସିଆଡ଼େ ମୋର୍ ବା ଗୁଟେ ସହରୀ ବାବୁକେ ଦେଖିକରି ମତେ ବିହା କରିଦେଲେ ଜାନୁଥିବୁ। ତୁଇ କେନ୍ତା କଥା କହେସୁ ମଲ୍ଲୀ? ମୁଇଁ ତୋକେ ଛାଡ଼ିକରି କେନ୍ତା ରହେବି? ହଇ ଯେ, ତୁଇ ମୋର୍ ସାଙ୍ଗେ ଛନେ ଘଡ଼େ ରହେବୁ କି ସବୁଦିନ ରହେବୁ? ହେଥିର୍ କାଜେ କହୁଛେଁ, ତୁଇ ସହରକେ ଯା, ଟକା ପଇସା କମା, ଆର୍ ମୋର୍ ବାକେ ମତେ ମା। ବୁଝଲୁ? ଠିକ୍ ଅଛେ ମଲ୍ଲୀ, ତୋର୍ କାଜେ ମୁଇଁ ସହରକେ ବୁତା କରି ଯିମି, ଆଉ ଖୁବ୍ ଟଙ୍କା କମାମି। ତୁଇ ସତ୍ କହୁଛୁ? ନାଇଁ ମିଛ୍ କହେବାର୍ ତ? ମୁଇଁ ସତ୍ କହୁଛେଁ ଲୋ ମଲ୍ଲୀ। କହେଲି ପରେ, ମୁଇଁ ଯେତେବେଲେ ସହରକେ ଯିମି, ଯେତେବେଲେ ଜହ ଟଙ୍କା କମାମି, ଆଉ ବହୁତ ବଡ଼ ମନୁଷଟେ ହେଇକରି ଆଏମି, ଆର୍ ତୋର୍ ବାକେ ତୋକେ ମାଗବି। ହଇ, ହେନ୍ତା ବେଲେ ତୁଇ ମୋର୍ କଲା ଭମର, ଆର୍ ମୁଇଁ ତୋର୍ ମଲି। ମୁଇଁ ତୋର୍ କଲା ଭମର। ହାୟ ରେ ମଲି। ଇ ବାବା, ବାବା। କେତେ ବେଲ୍ ହେଇଗଲା ନା? ପାଏନ୍ ଫେର୍ ନେଇକରି ଯିବି, ନାଇଁ ତ ମୋର୍ ବା ଛାଡ଼େ ନାଇଁ ମତେ। ତୁଇ ଅଟକୁ ଇନ, ଅଟକୁ। ମୁଇଁ ତୋର୍ କାଜେ ପାଏନ୍ ଆନି ଦଉଛେଁ। ମୋର୍ ଟଙ୍ଗେରକେ ଧରିତା ନ। ହଇ। ଆନି ଦଉଛେଁ ମୁଇଁ ପାଏନ୍। ହଇ, ହଇ। ଦେ ମୋର୍ ବୁଢ଼ିଆ ଦେ। ଭମର ରେ, ଭମର। ପଛେ ପଛେ ମୁଇଁ ଯାଉଛେଁ ନା। ଇ ଟୁକିଟା ଯାଇଛେ ନ ଯେ ଏକା ଯାଇଛେ ନ। ସକାଲଟାକୁ ଗଲାନ, ଅଧ ବେଲା ହେଲାନ। ହେଁ? ସେ ପଖାଲ ତୁରା ବସେଇଥିଲା, ସିଝି ସିଝି କରି ରାବ୍ ହେଇଯିବା ନ କାଏଁ ସେ। ଜୁଆନ ଟୁକିଟା, ମନ୍ ଭିତରେ କେତେ ଯେ ପାପଟା ଆସୁଛେ ମୋର୍। କେତେବେଲେ କାଣା ହେଇଯିବା, ଇତାକେ କାଣାଟା ଜନା। ମାଟା ନାଇଁନ ବୋଲିକରି ସବୁ ବୋଝ ମୋର୍ ମୁଡ୍ ଉପରେ। କେନ୍ତା କରି ହାତକେ ଦୁଇ ହାତ କରି ନେଲେ ଭାବି ଯିବାର୍ କେ ହେତା। ଆଉ ଭାବି ଯିବ କାଁ କକା? ତମର ଟୁକି ତ ବନ ଘାଟେ ଭମର ସାଙ୍ଗେ ଗପ ମାରୁଛେ। ମୁଇଁ ମୋର୍ ଦୁହି ଆଖି ଦେଖିଛେଁ କକା। ହେଁ? ସତ୍ କହୁଛୁ ବା? ସତ୍, ସତ୍। ହେଁ? ହଁ। ଇଟା ଆଚ୍ଛା ମୁହେଁ କଲା ଲଗାବାର୍ କଥା ହେଲାନ। ଏ ବା, ତୁଇ କହୁଥିଲୁ କାଏଁ ଯେ ହଁ, ହଁ। ସେ ସହରିଆ ବାବୁ ଗୁଟେ ଥିଲା। ହଁ। ଆମର୍ ନୁନିକେ କାଣା ଦେଖି ଆସ୍ମି କହୁଥିଲା ପରେ। ହଁ। ଏଟା ଯୁଗାଡ଼ କର୍। ହେଁ? ପଟେଇ ରଟେଇ କରି ଆମେ ପଟେଇ ଦେମା ନୁନିକେ। ହଁ। ନାହେଲେ ଲୋକ୍ ହସା ହେଇଯିବା। ଯାଉଛେଁ ସେ କକା, ସିଆଡ଼େ ସହରୀ ବାବୁକେ ଖବର ଲଗାମି। ଏ ବା। ହଁ। ଯା। ହଁ। ଆର୍ ବିଲମ୍ବ ନାଇଁ କରନ। ହଁ, ହଁ। ପାଏନ୍ କେନ୍ ଆଡ଼େ ଗତି କରି ବସଲାନ ରେ ବା। ହଁ। ହେଁ? ହାତୁ ଦି ହାତକେ କରି ନେଲେ ଆମେ ପାବି ଯିମା। ହଁ, ହଁ। ଯା, ଯା। ହଁ। ଏତେ ବେଲ୍ କାଁ ହେଲା ଯେ ହେଲା? ହେଁ? ସକାଲଟାକୁ ଗଲୁ ନ, ଅଧ ବେଲା ହେଲାନ ପରେ। ଏତେ ରିସା କାଏଁ ଯେ ହଉଛୁ ଗୋ ବା? ବନ୍ଧ ଘାଟେ ସେ ମାଲତୀ ଆର୍ ଫୁଲ ମୋର୍ ସାଙ୍ଗମାନେ ଭେଟ୍ ପଡ଼ିଗଲେ, ବୋଇଲେ କଥା ଦୁଇ ପଦ୍ ହେଇଦେଲି। ଗପଟା କରିଦେଲୁ, ଆଉ ଇଆଡ଼େ ପଖାଲଟା ଫୁଟି ଫୁଟି କରି ରାବ୍ ହେଇଗଲା। ହଇ ଯେ, ତୋତେ ଦେଖବାର୍ ଲାଗି କହିଥିଲି କେଁ ଯେ? ଆରେ ବୁଢ଼ା ମନୁଷଟେ ରେ ମା, ମୁଇଁ ଭୁଲି ଗଲି ଏକା। ହଇ, ହଇ, ତୁଇ ଭୁଲଲେ ଭଲ୍ ଗୋ, ଆର୍ ମୁଇଁ ମୋର୍ ସାଙ୍ଗମାନଙ୍କର ସାଙ୍ଗେ କଥା ଲାଗିଦେଲେ ଟିକେ କେନ୍ତା ହେଇଯାଉଛୁ ନାଇଁ? ଆଉ କଥା ନୁ ନାଇଁ ଭୁଲା ମତେ। ଯା, ଆଉ ଘେ ରନ୍ଧା ବଢ଼ା କରବୁ, ନାଇଲେ ଭୁକେ ରହିଯିମା ନ। ହଇ, ଠିକ୍ ଅଛେ, ଯା। ଯାଉଛେଁ। ମାଲତୀ ଆର୍ ଫୁଲ ସାଙ୍ଗେ କଥା ହେଲି ବୋଲିକରି ମତେ ଭୁରଉଛେ। ଦେଖଲା ବେଲେ ଗାଁ ମୁଡ଼ର ସେ ଭମର ସାଙ୍ଗେ ପାଚେରୀ ଘାଟ ଠାନେ ବସି କରି ଗପ୍ ମାରିଛେ ନାଇଁ? ର, ଏ ନଟ ଠିକ୍ କହୁଥିଲା। ସହରୀ ବାବୁର ସାଙ୍ଗେ ଇତାକେ ବିଦା କରିଦେଲେ ଠିକ୍ ଜାନବା। କେତେବେଲେ ମଲି ଆସ୍ବା ଯେ? ତାକେ ଜୁଗି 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 କେତେ ଘଡ଼ି ହେଇଗଲା ନା। ସିଆଡ଼େ ଯେ ମୋଟର ଭାଗି ଯିବା ନା। କାଏଁ ଯେ ତୁଇ ଧସ ହଉଛୁ ଏତେ? ବା ଘରେ ଥିଲା, ହେତିର୍ ଲାଗି ମୁଇଁ ଜଲଦି ଆସି ନାଇଁ ପାରଲି ନା। ମୁଇଁ ଯେ ତୋକେ ଖୁବ୍ ବେଲୁ ଟାକଲି ନା, ଯଦି ତୁଇ ନାଇଁ ଆଇଥାଇତୁ, ମୁଇଁ ଇହାଚିନି ପଲେଇଥାଇତି। ହେନ୍ତା କେନ୍ତେ ପଲେଇ ଯିବୁ? ମୋର୍ ସାଙ୍ଗେ ନାଇଁ ଭେଟ୍ ହେଇକରି? ମକେ ତ ତୁଇ ଦେଖଲୁ ନା, ଇହାଦେ ମୁଇଁ ବାହାରସି ନା। ତୁଇ ମକେ ଛାଡ଼ିକରି ପଲେଇ ଯିବୁ ଭମର? ତୋର୍ ମଲ୍ଲୀକେ ଛାଡ଼ିକରି ପଲେଇ ଯିବୁ? ମୁଇଁ ତୋର୍ କାଜେ ସହର୍ ଯାଉଛେଁ ନା, ନାହେଲେ ମୋର୍ ସହରେ ମନ୍ ନାଇଁ ନା, ବୁଝଲୁ? ହଇ ଯେ, ତୁଇ ସହର୍ ଯାଉଛୁ, ଭଲେ ଭଲେ ନା ଥିବୁ, ବୁଝଲୁ? ଆଉ ହେନେ ଯେନ୍ ଖୁବ୍ ସୁନ୍ଦର୍ ସୁନ୍ଦର୍ ଟୁକେଲ୍ ମାନେ ଥିସନ୍, କାହାକେ ମନ୍ ନାଇଁ କରବୁ। କେନ୍ତା କଥା କହେସୁ ପାଗଲି? ହେଁ? ମଲ୍ଲୀର୍ ବିନା କାଣା ଭମର ଅଲଗା ରହିଯିବା କେଁ? ଏନ୍ତା ନାଇଁ ଭାବବୁ ନା ତୁଇ। ହଇ, ହଇ, ତୁଇ ସହର୍କେ ଗଲେ ନା, ଚିଠି ପତର୍ ଲେଖୁଥିବୁ, ଭୁଲି ନାଇଁ ଯିବୁ। ମୁଇଁ କେନ୍ ପାଠଟା କି ସାଠଟା ପଢ଼ିଛେଁ ଯେ ତତେ ଚିଠି ପତର୍ଟା ଲେଖ୍ମି ନା? ହଇ ଯେ, କାହାକେ ଲେଖେଇ କହେବୁ? ହଁ, ମୁଇଁ ତତେ ଚିଠି ପଠାମି ନା। ହଇ। ହଁ, ଠିକ୍ ଅଛେ। ମୁଇଁ ଯାଉଛେଁ ନା। ହଇ ଯେ, ଜଲଦି ପଲେଇ ଆଇବୁ। ଠିକ୍ ଅଛେ, ମୁଇଁ ଫଗୁନ୍ ମାସେ ଫିରି ଆଇମି ନା। ଯାଉଛେଁ ମଲ୍ଲୀ। ନାଇଁ କାନ୍ଦବୁ ନା, ମୁଇଁ ଝଟ୍ କିନା ପଲେଇ ଆଇମି। ହଇ। ହଁ, ତୁଇ ଘରକେ ଯା। ଘରକେ ଯା। ଭଲେ ଭଲେ ଯିବୁ। ହଁ, ହଁ। ଯାଉଛୁ ରାଜାରେ ଅଲଗା ସହର, ସେନ ଥାଇ ଦେବୁ ଚିଠି ପତର। ଆଚ୍ଛା, ନେତା ବାବୁ। ହଁ। ସେ ଟୁକେଲ୍ ଘରଟା କେନ୍ଟା? ଟୁକଲି ଘରଟା ଦେ ଯେ, ଇ ଖପରା ଘରଟା। ଆଚ୍ଛା, ଏଇଟା ସେ ଟୁକେଲ୍ ଘରଟା କେଁ? ହଁ। ବେଲେ ସବୁ ଠିକ୍ ଠାକ୍ ତ? ହଁ, ଟୁକେଲ୍ ଘରଟା ବହୁତ ଗରିବ, ଲେକିନ୍ ଟୁକେଲ୍ଟା ବହୁତ ସୁନ୍ଦର। ହଁ, ସହରୁ ଆମର୍ ଗାଁକେ ପଲେଇ ଆଇଲି ନା। ଇନ ମୋର୍ ମଲି ବସିଥିଲା, ଆର୍ ମୁଇଁ ଇନ ବସିଥିଲି ନା। ଇହାଦେ ଡାଇରେକ୍ଟ ମଲି ଘରକେ ଯିମି ନା। ତାର୍ ପରେ କାଣା, ଉନ୍ନି ଯେନ୍ ଆନିଛେ ଉଡ଼େଇ ଦେମି, ଆର୍ ବିହା ହେଇଯିମି ନା। ପୁତ୍ରା, ହଁ। ବାବୁଟା ତ ଭଲ୍ ଲାଗୁଛନ୍। ହଁ। ବାବୁ, ଆମର୍ ନନୀ କେନ୍ତା ପସନ୍ଦ ଲାଗୁଛେ? ପାଠ୍ ସାଠ୍ ଜହ ନାଇଁ ପଢ଼ି, ଦୁଇ ଏକର୍ ପଢ଼ି। ଝିଅଟା ତ ମତେ ବହୁତ ପସନ୍ଦ ଲାଗଲା ଆଜ୍ଞା, ଲେକିନ୍ ମୋର୍ ପାଖେ ଏତେ ଟାଇମ୍ ନାଇଁନ। ମୁଇଁ ସମ୍ବଲପୁରନୁ ଗୁଟେ କଲ୍ୟାଣ ମଣ୍ଡପଟେ ବୁକ୍ କରିଛେଁ, ସେନୁ ଆମେ ମ୍ୟାରେଜ୍ କରିଦେମୁ। ଆଉ ତାରପରେ ଆମେ ସିଧା ଦିଲ୍ଲୀ ପଲାମୁ ଫ୍ଲାଇଟ୍ରେ। ଏ ବା, ମୁଇଁ ନାଇଁ ଯାଏ ଗୋ ବା କେନ୍ସି ରାଜ୍କେ, ମୁଇଁ ମୋର୍ ଗାଁନେ ରହେମି। ଚୁପ୍! ଯା, ଯା ଘରକେ ଯା ତୁଇ। ଯା ଘରକେ ଯା। ଘର ଭିତରକେ ଯା। ନାଇଁ ଯା। ହଉ ସେ, ଆମେ ଆମର୍ ଯୁଗାଡ଼ ଥି ଲାଗଲୁ। ମାମୁଁ ଜୁହାର। ଜୁହାର, ଜୁହାର, ଜୁହାର। ଇ ମଲି କାହିଁ ଗଲା ମାମୁଁ? ମଲି କାହିଁ ଗଲା? ମଲି ଅଛେ ଘରେ। ଅଛେ? ତମେ ଇଟା ବାହାର ଆଡ଼େ ଯାଇଥିଲ କେନ୍ଦି? ମୁଇଁ ସହରେ ବୁତା କରୁଥିଲି ମାମୁଁ। ମଲି ମତେ ଟାକିଥିବା ନା, ଟାକିଥିବା। କାଁ କାଜେ? କାଁ କାଜେ ବେଲେ, ମତେ କଥା ଦେଇଥିଲା ମାମୁଁ, ମୁଇଁ ସହରନୁ ଗୁର୍ଦୁଟେ ଟଙ୍କା କମେଇ କରି ଆଇଲେ ସେ ମତେ ବିହା ହେବା, ମତେ କହିଥିଲା। ଖୁବ୍ ଟଙ୍କା ପଏସା ତ ତମେ ଆନିଥିଲେ ବି ନା ଭଞ୍ଜା, ନନୀକେ ଆମେ ପାର୍ କରିଦେଲୁନ, ହେ ବାବୁ, ନାଇଁ? ହେତାର୍ ସାଙ୍ଗେ କାଜେ ଠିକ୍ ଠାକ୍ ହେଇଗଲା ନନୀର୍ ବିହା। ଭଞ୍ଜା, ନନୀ ଆମର୍ ମଲି ମନ୍ କରିଦେଲା ଇ ପିଲାକେ। ଏବେ ଗଲା ନା, ବାଟେ ଦେଖଲ, ହେଟା ଠିକ୍ ହେଇଗଲା। ମଲି ଏ ସହରୀ ବାବୁକେ ବିହା ହେବା? ହଁ, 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 ଭଞ୍ଜା। ତୁମେ ଠକୁଛ ମାମୁଁ। ନାଇଁ, କାଏଁ ଯେ ଠକବି? କାଏଁ ଯେ ଠକବି ଭଞ୍ଜା? ଏନ୍ତା ନାଇଁ ହୋଇପାରେ ମାମୁଁ। ମଲି ମତେ କଥା ଦେଇଥିଲା ନା, ତାର୍ କାଜେ ମୁଇଁ ସହରକେ ବୁତା କରି ଯାଇଥିଲି ମାମୁଁ। ତୋକେ ମଲି କଥା ଦେଇଥିଲା? ନାଇଁ, ନାଇଁ ଭଞ୍ଜା, ହେଟା ନାଇଁ ହେଇପାରେ। ମୁଇଁ କଥା ଦେଇ ଯାଇଛେଁ ବାବୁକେ। ଦେଖିତା ବାବୁ, ମଲି ଆଡ଼େ ଆଉ ନଜର କଲେ ଏଟା ପରଘାମି ସିଧା। ବୁଝିଲୁ? ମଲି। ଆଉ ମଲି ନାଇଁ। ଏ ମଲି। ପଲାବୁ କି ଦେଖବୁ? ଭମରା, ଭମରା। ପଲାବୁ କି ଦେଖବୁ? ମଲି। ତୋର୍ କାଜେ ସହର ଗଲି, ଟକା କମାବାର୍ କାଜେ, ତୋତେ ବିହା ହେବାର୍ କାଜେ। ଶେଷେ ତୁଇ ଗୁଟେ ସହରିଆ ଟୋକାକେ ମନ୍ କରିଦେଲୁ। ମୁଇଁ ନେଇ ମନ୍ କରି, ତୁଇ ମତେ ବୁଝବାର୍ ନାଇଁ ଭମର। ମଲି, ତୋକେ ଆର୍ କାଣା ବୁଝବି? ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାଇଁ। ଛି, ଛି, ଛି ରେ ନନୀ, ଛି, ଛି, ଛି। ଛି, ଛି, ଛି ରେ ନନୀ, ଛି। ଭମର, ତୁଇ ମକେ ଭୁଲ୍ ନେଇ ବୁଝ। ମୋର୍ ବାକେ ତ ତୁଇ ଜାନିଛୁ ନେ। ମୁଇଁ ସହର ଯାଇକରି ଫିରଲା ବେଲକେ କାଣା କରିଦେଲୁ ତୁଇ? ଛି, ଛି, ଛି ରେ ମଲି, ଛି, ଛି, ଛି। ଛି, ଛି, ଛି ରେ ମଲି, ଛି, ଛି, ଛି। ତୁଇ ନାଇଁ ଏନ୍ତା ହ। ମୋର୍ ବା ତ ପିଲା ଠିକ୍ କରି ଦେଇଛେ ନା। ମୁଇଁ କେନ୍ତା କରବି? ଛି, ଛି, ଛି ରେ ମଲି, ଛି, ଛି, ଛି। ସୁନାକେ ଚିହ୍ନଲୁ, ବନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାଇଁ। ଛି, ଛି, ଛି ରେ ମଲି, ଛି, ଛି, ଛି। ମୋର୍ ବାର୍ କଥା ନାଇଁ ମାନଲେ, ମତେ ବି ମାରିଦେବା, ଆର୍ ତୋକେ ବି ମାରିଦେବା। ସୁନାକେ ଚିହ୍ନଲୁ, ବନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାଇଁ। ଛି, ଛି, ଛି ରେ ମଲି, ଛି, ଛି, ଛି। ସହର ଯାଇକରି ଫିରଲା ବେଲକେ କାଣା କରିଦେଲୁ ତୁଇ? ଛି, ଛି, ଛି ରେ ନନୀ। ଛି, ଛି।